ଦର୍ଶକ ବନ୍ଧୁ, ନମସ୍କାର। ମୁଇଁ ସତ୍ୟ ଦାସ, ମୋର ଚ୍ୟାନେଲ ସତ କହିଲେ ସତ୍ୟ ଦାସ। ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେ ଆଉ ଗୋଟେ ଫ୍ରେଶ ଏପିସୋଡକେ। ଆପଣମାନଙ୍କୁ ଅନୁରୋଧ କରୁଛେ, ଟିକେ ସବସ୍କ୍ରାଇବ କରିଦେବେ, ଲାଇକ୍ କରିଦେବେ, କମେଣ୍ଟ ଟିକେ କରିଦେବେ, ବେଲକେ ଟିକେ ଏନ୍ତା କରି ବଜେଇ ଦେବେ। ଆଜ୍ଞା, ମୁଇଁ ନେତା ନୁହେଁ, କିନ୍ତୁ ନେତାମାନଙ୍କୁ ବହୁତ ନିକଟରୁ, ବହୁତ ପାଖରୁ ମୁଇଁ ଦେଖିଛେ। ଆଜ୍ଞା, ନେତାମାନଙ୍କୁ କେନ୍ ଜାଗାରେ ବେଶୀ ଡର ଲାଗ୍ସି ବୋଇଲେ ଭାଷଣ ଦେଲା ବେଲକେ ଡର ଲାଗ୍ସି। ଭାଇଲ୍ ଇଆଡ଼େ ସିଆଡ଼େ ହେଇଯିବା କେଁ, ଭାଇଲ୍ ଟୁଳ ପିଛଲି ଯିବା କେଁ ବୋଲିକରି ବଡ଼ା କସସ ହେଇକରି, ମାନେ କହେଲା ବେଲକେ ସଂଯତ ହେଇକରି, ଏକଦମ ପ୍ରସ୍ତୁତ ହେଇକି ନେତାମାନେ ଡାୟଲଗ କହେସନ୍। ହେନ୍ତା ଜଣେ ନେତା, ମାନେ ସବୁ ନେତାମାନଙ୍କୁ ମୁଇଁ ଆଜ୍ଞା ଦୋଷ ନାଇଁ ଦେବାର କି ସବୁ ନେତାମାନଙ୍କୁ ସମାଲୋଚନା କରବାର ଲାଗି ମୁଇଁ ନାଇଁ ଚାହବାର। ହେନ୍ତା ଜଣେ ନେତା କିନ୍ତୁ ଥିଲେ। ସେ ନେତା ଭୋଟ ପାଇକରି ତ ଇଲେକ୍ସନରେ ଜିତିକରି ଉତ୍ସାହିତ ହେଇଥାନ୍। ଆମର ଅଞ୍ଚଳ ଲୋକେ ବୋଇଲେ ଏଥର ନେତାଙ୍କୁ ଡାକମା ଗୋଟେ ଫୁଟବଲ ମ୍ୟାଚରେ, ଆର୍ ସେ ଉଦ୍ଘାଟନ କରବେ ଫୁଟବଲ ମ୍ୟାଚ, ଆର୍ ସେନ ଦୁଇ ପଦ କହେବେ। ନିମନ୍ତ୍ରଣ କରାଗଲା, ନେତା ଆସଲେ, ମାଇକ ଲାଗିଛେ, ନେତା ଗଲେ ମାଇକ ପାଖକେ, ବୋଇଲେ, ବନ୍ଧୁଗଣ, ମୁଇଁ ଯେନ୍ଟା କହବାର ଲାଗି ଚାହୁଁଛେ, ଆପଣମାନେ ସମସ୍ତେ ଜାନିଥିବେ। ଇଟା ଶୁନିକରି ଲୁକେ ଉସତ ହେଇକରି କହେଲେ, ହଁ ଆଜ୍ଞା, ଜାନିଛୁ, ଜାନିଛୁ। ଇଟା ଶୁନଲା ପରେ ନେତା କହେଲେ, ଯଦି ଆପଣମାନେ ଜାନିଛନ୍, ତାହେଲେ ଜାନବାର ଦରକାର ନାଇଁ, ମୁଇଁ ଯାଉଛେଁ, ନମସ୍କାର। ପଲାଲେ। ଲୁକେ ଚିନ୍ତା କଲେ, ଆରେ ମହା ମୁସ୍କିଲ ହେଲା, ଜାନିଛ କାଁ ବୋଇଲାକେ ଆମେ ହଁ ଜାନିଛୁ ବୋଇଲାକେ ଇଏ ପଲେଇ ଗଲେ। ଇଥର ଗୁଟେ କାମ କର୍ମା, ନୂଆଖାଇ ବେଲକେ ଡାକମା, ଭାଷଣ ଦେଲା ବେଲକେ ଜାନିଛ କାଁ ବୋଲି ଯଦି କହେବେ, ନାଇଁ ଜାନି ବୋଲିକରି କହମା, ଦେଖମା କେନ୍ତା ପଲାବେ। ଆଜ୍ଞା, ସେ ହିସାବରେ ନେତାଙ୍କୁ ଫେରକା ଡକାଗଲା। ନୂଆଖାଇ ବେଲକେ ନେତା ଆସଲେ, ମାଇକ ପାଖକେ ଗଲା, କହେଲେ, ବନ୍ଧୁଗଣ, ମୁଇଁ ଯେନ୍ଟା କହବାର ଲାଗି ଚାହୁଁଛେଁ, ଆପଣମାନେ ଜାନିଥିବେ। ଲୁକେ ବୋଇଲେ, ନାଇଁ, ନାଇଁ ଜାନି ଆଜ୍ଞା, ଇଥର ନାଇଁ ଜାନି। ବୋଇଲେ, ଆପଣମାନେ ଗୁଟେ କାମ କରୁନ୍, ଯଦି ନାଇଁ ଜାନି, ଜାନବାର ଲାଗି ଅଯଥା ଟେନସନ ନାଇଁ ନଉନ୍, ମୁଇଁ ଆସୁଛେଁ ଆଜ୍ଞା। ପଲାଲେ। ଲୁକେ ଫେର ଘାଏ ଚିନ୍ତା କଲେ, ଆରେ ମହା ମୁସ୍କିଲ ହେଇଗଲା ହୋ, ଇବା ଜାନିଛୁ ବୋଇଲେ ଇଏ ପଲାଲେ, ନାଇଁ ଜାନି ବୋଇଲେ ବି ପଲାଲେ। ଇଥର ଗୁଟେ କାମ କର୍ମା, ଦଶହରା ବେଲକେ ଡାକମା, ରାବଣ ପୁଡ଼ି ବେଲକେ, ଆର୍ ସେନେ ଦେଖମା ତ କେନ୍ତା ଜାନିଛେଁ କି ନାଇଁ ଜାନି ବୋଲି କହେବେ। ଆମେ ଗୁଟେ କାମ କର୍ମା, ଅଧା ବଲବ ଜାନିଛୁ ଆର୍ ଅଧା ବଲବ ନାଇଁ ଜାନି, ଦେଖମା ନେତା କେନ୍ତା ଠକି କରି ପଲାବେ। ଆଜ୍ଞା, ସେ ହିସାବରେ ସବୁ ପୂର୍ବ ଯୋଜନା ଅନୁଯାୟୀ ପ୍ରସ୍ତୁତି କରିକି ନେତାଙ୍କୁ ଡକାଗଲା। ରାବଣ ପୋଡ଼ି ଦିନ ରାବଣ ଠିଆ ହେଇଛନ୍, ଲୁକେ କେତେ କେତେ ଗଦା ହେଇଛନ୍। ନେତା ଖୁସି ହେଇଯାଇଛନ୍ ଯେ ତିନ୍ ନମ୍ବର ଥର ତାହାଙ୍କୁ ଡକା ହେଇଛେ। ନେତା ଗଲେ ମାଇକ ପାଖକେ, କହେଲେ, ବନ୍ଧୁଗଣ, ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ, ମତେ ଆପଣ ଲଗାତାର ତିନ୍ ନମ୍ବର ଥର ଡାକିଛନ୍। ଆପଣମାନେ ମତେ କେତେ ନି କେତେ ଭଲ ପାଉଛନ୍ ଆଜ୍ଞା, ଜାନିକରି ମତେ ବହୁତ ଗର୍ବ ଅନୁଭବ ହଉଛେ। ହେଲେ ମୁଇଁ ଯେନ୍ଟା କହବାର ଲାଗି ଚାହୁଁଛେଁ, ଆପଣମାନେ ଜାନିଛନ୍, ଆପଣମାନେ ଜାନିଥିବେ। ଏନ୍ତା ବଏଲା ବେଲକେ ଅଧା ବଏଲେ ଜାନିଛୁଁ, ଆର୍ ଅଧା ବଏଲେ ନାଇଁ ଜାନି। ନେତା କହେଲେ, ଆପଣମାନେ ଗୁଟେ କାମ କରୁନ୍ ଆଜ୍ଞା, ଯେମାନେ ଜାନିଛନ୍, ନାଇଁ ଜାନଲା ବାଲେକୁ କହିଦଉନ୍, ଆର୍ ଯେମାନେ ନାଇଁ ଜାନି, ଜାନଲା ବାଲେକନୁ ପଚରେଇ ନଉନ୍ ଆଜ୍ଞା, ମୁଇଁ ଆସୁଛେଁ, ନମସ୍କାର।